ଏଇଟା ଦେଖୁନ୍, କଞ୍ଚା କଦଲୀ ଏ। କଞ୍ଚା କଦଲୀକେ ଆଜି ଗୋଟେ ନୂଆ ପ୍ରକାର ରାନ୍ଧିକିରି ଆପଣମାନଙ୍କୁ ଦେଖାମି ଆଉ ବହୁତ ଜଲ୍ଦି ବି ହେଇଯାଏସି ସେଟା। ତ ଯଦି ହଡ଼ବଡ଼ି ଥିବା ବୋଲେ କେନ୍ତିକିରି ଜଲ୍ଦି ରାନ୍ଧମା, ସେଟା ଦେଖମା। ଚାଲୁନ୍, ଆଗକେ ଦେଖୁନ୍ ମୋର୍ ଭିଡ଼ିଓ। ଏଇଟା ଦେଖୁନ୍, କଦଲୀକେ କାଟିକିରି ମୁଇଁ ପାନିରେ ପକେଇ ଦେଇଥିଲି କଲା ନାଇଁ ହେବା ବୋଲି। ତାପରେ ଗୋଟେ ପ୍ରେସର କୁକର ବସେଇ ଦେଇଛେ। ମୁଇଁ ପ୍ରେସର କୁକରରେ ବନାମି। ତ ତେଲ ଦେଇକରି, ହଳଦୀ ଦେଇକରି କଞ୍ଚା କଦଲୀକେ ଟିକେ ହାଲକା ଭାଜି ଦେଲି। ଟିକେ ଟିକେ ଭାଜି ଦେଇକରି କାଢ଼ିଦେବେ, ତାର ଟେଷ୍ଟ ଆଉ ଟିକେ ଭଲ୍ ଲାଗ୍ସି ନର୍ମାଲ ହେନ୍ତି ରାନ୍ଧବାର ଅପେକ୍ଷା। ଆଉ ଏଇଟା ଟିକେ ଜହ ବିଲେ ନାଇଁ ଟିକେ ଭାଜି ଦେଇଥିବେ ବେଲେ। ତ ଏଇଟା ଭାଜିକିରି କାଢ଼ିଦେମି। ତାରପରେ ଏଇଥିରେ ମୁଇଁ ଅଦା, ଲେସୁନ, ପିଆଜ ବାଟଲା ମସଲା ଯେନ୍ଟା ଆଉ ଟମାଟରକେ ବି ମୁଇଁ ବାଟିକିରି ଦେଇ ଦେଇଥିଲି ଏଇଥିରେ। ଜଲ୍ଦି ହେଇଯାଏସି ନା ବାଟି ଦେଇଥିବେ ବେଲେ। ଆଉ ବାକି ଯେନ୍ଟା ଗୁଣ୍ଡା ମସଲା ଯେନ୍ଟା ଦେସୁଁ ଆମେ, ଗୁଣ୍ଡ ମସଲା, ହଳଦୀ ଗୁଣ୍ଡ, ମିର୍ଚା ଗୁଣ୍ଡ, ଜିରା, ଧନିଆ ଗୁଣ୍ଡ ଦେଇଥିଲି। ମୁଇଁ ଘରେ ନିଜେ ପିସିକିନା ଜିରା, ଧନିଆ ଗୁଣ୍ଡ ୟୁଜ୍ କର୍ସି, ତ ସେଟା ଦେଇଥିଲି। ଆଉ ତାପରେ ଏଇଟାକେ ମସଲାଟା ବାସ୍ନା ତାର କଷି ହେଇଗଲା ଭଲ୍ କରି ବେଲେ, ତାପରେ ଏଥିରେ ଫେର୍ କଦଲୀକେ ପକେଇଦେବେ। ଯେନ୍ ଭାଜିକି ରଖଲା କଦଲୀକେ ପକେଇ ଦେଇଥିଲି। ସେ ତାର୍ ସାଙ୍ଗେ ଫେର୍ ମସଲା ସାଙ୍ଗେ ଫେର୍ କଦଲୀକେ ଆଉ ଟିକେ କଷବାର୍ ଲାଗି ଛାଡ଼ିଦେଲି। ତାର ଟିକେ ଭଲସେ କଷି ହେଇଗଲା ଆଉତରୁ ଏଥିରେ ନୁନ୍ ଦେଇଦେଲି ଆଉ ଚିକେନ୍ ମସଲା ଟିକେ ଦେଇଦେଲି। ତାପରେ ପାନି ଦେଇଦେଲି। ଦେଖୁନ୍, ପାନିଟା ଆପଣଙ୍କର ହିସାବରେ ଦେବେ, ଆପଣ କେତେ ମାନେ ଝୋଲ ରଖିବେ କି ଶୁଖା ରଖିବେ, ସେଇ ହିସାବରେ। ଆଉ ତାପରେ ଏଇଟା ସିଟି ଦେଇ ମାନେ ମାରବାର୍ ଲାଗି ପ୍ରେସର କୁକର ଢକନ୍ ଲଗେଇଦେବେ ଆଉ ଗୁଟେ ସିଟି ଦେବାର୍ ତକ୍ ଏଟାକେ ରଖିବେ। ଟିକେ ମିଡ଼ିୟମ୍ ଆଞ୍ଚରେ ରଖିକିରି ଗୁଟେ ସିଟି ଦେବେ। ଆଉ ଏଇଟା କଦଳୀଟା ଭାଜି ହେଇଛେ, ସିଝି ବି ଯାଇଛେ ଅଧା, ତ ସିଝାବାର୍ କିଛି ଦରକାର ନାଇଁନ ତାକେ। ଗୁଟେ ସିଟି ଦେଇକରି ତାପରେ ବନ୍ଦ କରିଦେବେ ଗ୍ୟାସ୍କେ। ଆଉ ସିଟି ତାର ଗ୍ୟାସ୍ ଗଲା ପରେ ସିଟି ମାନେ ପ୍ରେସର କୁକର ଢକନ୍କେ ଅଲଗାବେ। ଏଇଟା ଦେଖୁନ୍, ମୋର୍ ତରକାରୀ ହେଇଯାଇଥିଲା ରେଡ଼ି। ତ ଟେଷ୍ଟ ବି ବହୁତ ଭଲ୍ ଥିଲା। ଆପଣମାନଙ୍କୁ ବି ଭଲ୍ ଲାଗ୍ଲା ବୋଲେ ଏନ୍ତା ଗୋଟେ ରାନ୍ଧିବେ, ବହୁତ ଜଲ୍ଦି ହେଇଯାଏସି। ଚାଲୁନ୍, ବାଏ ବାଏ।